ଜୁହାର, ଜୟ ମା ସମଲେଇ, ଜୟ ମା ମାଣିକେଶ୍ୱରୀ। ଆପଣମାନେ କେନ୍ତା ଅଛ? ମୁଇଁ ବି ଭଲ୍ ଅଛେଁ। ଆଉ ମୋର୍ ଆଉ ଗୁଟେ ଭିଡିଓରେ ଆପଣମାନକେ ସ୍ୱାଗତ କରୁଛେଁ। ଚାଲନ୍ ଦେଖମା, ଆଜି କି ମୁଇଁ ରସି ଗୁଟେ ଧରିଛେଁ ଆଉ ଇଲା ଗୁଟେ ଧରିଛେଁ। ତ ଏମିତି କାଣା କର୍ମା ଲାଗି ଯାଉଛେଁ, ତ ଦେଖବ ଟିକେ, ଚାଲ। ଆମେ ଆସିଛୁ ଗୁଟେ ଜୋର୍‌କେ ନହକିବା ଲାଗି, ଜୋର୍ ଆର୍ ନଦୀ ବି କହେସନ୍। ତ ଆପଣଙ୍କର ଏରିଆରେ କାଣା କହେସନ୍ ସେଟାକେ ଦେଖବ ଚାଲ, ଆଉ ଦେଖବ କାଣା କହେସନ୍ ହେଲା। ତ ମୁଇଁ ବ୍ୟାକ୍ କ୍ୟାମେରା କରିକିନା ଦେଖଉଛେ ତମକେ, ଚାଲ। ତ ଫ୍ରେଣ୍ଡସ୍, ଦେଖିପାରୁଥିବ ଏଇଟା ଭିଉ, ଆମ ଗାଁର ଜୋର୍। ଫ୍ରେଣ୍ଡସ୍, ଇ ଜୋର୍‌କେ ନହକି ସାରଲା ପରେ ଏବେ ଯିମା ଆଗକେ। ତ ଆଗେ ମୋର୍ ଭାଇମାନେ ଗାଏ ବୁଲି ଚରଉଛନ୍, ତ ସେ ଖାନା ନାଇଁ ଖାବାର୍ ତା, କାଏଁ ଯେ ଗଲେ ପହଁରି ନେବା ଲାଗି ଅଛନ୍। ତ ମୁଇଁ ଗାଏ ବୁଲି ଟିକେ ଚରେଇ ଦେମା, ଆଉ ସେ ଖାନା ଖାଇ ଆସବା, ତାପରେ ଖାନା ଖାଇ କରି ଆସଲା ବେଲେ ମୁଇଁ ଯିବି ସେ ଯେନ୍ କାମ କରବା ଲାଗି ଯାଉଛେ, ସେ କାମରେ ହେଲା। ଚାଲ, ଭଲ୍ କରି ତମେ ନି ଚରାବାର୍ କେ ବୁଲ୍। ତ ଖାନା ଖାଇଲୁ ନା କେଁ? ତୁଇ ଖାଇଲୁ ନା? ତୁଇ? ତ ଯା ଖାଇକିନା ଆସବୁ। ମୁଇଁ ଏଦେ ଘାସ କାଟି ଯିବି। ହଁ, ତ ଯା, ଜଲଦି ଟିକେ ଯା। ତ ଫ୍ରେଣ୍ଡସ୍, ମୋର୍ ଗାଏ ବୁଲି ଇଟା ଚରଉଛେଁ ଏବେ ମୁଇଁ, ଆଉ ମୋର୍ ଭାଇ ଖାଇବା ଲାଗି ଯାଇଛେ, ଦେଖିଥିବ ଭଞ୍ଜା ଗୋଟେ, ଆଉ ଗାଏ ବୁଲି ବି ଦେଖ କେନ୍ତା ଚରୁଛେ ନଜାରା। ଆଉ ଇଆଡ଼େ ଦେଖ କପା ମାନେ କରିଛନ୍, କପା। ତ ଚାଲ, ଆଗକେ କାଣା ହେବା ଦେଖମା। ତ ଫ୍ରେଣ୍ଡସ୍, ଗାଏ ବୁଲିର ନଜାରା ଟିକେ ଦେଖିଦେମା, ଦେଖ କେନ୍ତା ଅଛେ ଆମ ଗାଁର ଏରିଆ, ଆଉ ଆର୍ ଗାଏ ସାଙ୍ଗେ ସାଙ୍ଗେ ମେଢ଼ା ବି ଅଛେ, ମେଢ଼ା ବି ଅଛେ, ଆଉ ଛେଲ୍ କେନ୍ ଆଡ଼େ ଗଲା, ଛେଲ୍ ବି ଅଛେ, ହେଲା। ତ ଚାଲ ଦେଖମା। ତ ଫ୍ରେଣ୍ଡସ୍, ଗାଏ ଚରାଲା ବେଲେ ଆମେ ଗୁଟେ ଆଜି ଦେଖିପାରନୁ କି ଆମର୍ ଛେଲ୍ ଗୁଟେ ପିଲା ଫୁଟେଇଛେ। ତ ମୁଇଁ ବି ନି ଜାନି ପାରୁଛି। ଆଉ ମୋର୍ ଭାଇ ଯେନ୍ ଆଡ଼ୁ ଆସଲା ଖାଇକିନା, ତ ସେ ଦେଖଲା କି ନାଇଁ, ଛେଲ୍ ଗୁଟେ ପକେଇଛେ ବୋଲିକିନା। ତ ଚାଲ ଦେଖମା ଛେଲ୍ କେନ୍ତା ଛୁଆ ପକେଇଛେ। ଫ୍ରେଣ୍ଡସ୍, ସେମାନନୁ ଆମର୍ ଭାଇ ମାନର୍ ପାଖନୁ ଏକା ମୁଇଁ ଏବେ ବାହାରି ଯାଇଛେଁ। କାଏଁ କାଜେ ମୋର୍ କାମ୍, ଯେନ୍ କାମରେ ଯିବାର ଅଛି ସେ କାମରେ। ତ ଚାଲ, ବିନା ଲେଟ୍ ନାଇଁ କରିକିନା ସେ ଜାଗାକେ ପହଞ୍ଚାମା ଆଉ କାମକେ ଷ୍ଟାର୍ଟ କର୍ମା, ହେଲା। ତବ ତକ୍ ଚାଲ ଜାରି ରଖ, ଆଗକେ ଦେଖମା। ଫ୍ରେଣ୍ଡସ୍, ମୁଇଁ ଏବେ ବହୁତ ଦୂର ପଲେଇ ଆସଲି ନା, ଆଉ ଦେଖିପାରୁଥିବ ଡୁଲି ଡୁଲିରେ ଏଇଟା କେନ୍ତା ଅଛେ। ଆଉ ଯିମା କେନ୍ ଆଡ଼େ, ଘାସ ଅଛେ, ଖର୍ ଅଛେ ନା କାଟବା ଲାଗି। ଚାଲ, ଦେଖିପାରୁଥିବ ରାସ୍ତା ବହୁତ ଝାଡ଼ ଝୁବଡ଼ା ଅଛେ ସବୁ। ଚାଲ ଦେଖମା, ଜାରି ରଖ। ଏଟା ଜାଗା ଦେଖିପାରୁଥିବ, ଏଟା ଘାସକେ କାଟମା ଏବେ। ବହୁତ ଅଛି ୟାର। ତ ଫାଇନାଲି ଗାଇସ୍, ଏଇଟା ଘାସ କାଟି ସାରଲି। ଆଉ ଦେଖ, ଏନ ବାନ୍ଧି କରି ରଖିଦେଇଛେଁ। ଏଇଟା ଘାସକେ ବୋହିକିନା ଏବେ ଯିମା ଘରକେ, ହେଲା। ତବ ତକ ବାଏ, ଚଲୋ। ଉଫ, ଯେ ନୂଆ ନୂଆ ଦେଖୁଛ, ସେମାନକେ ମୋର ଅନୁରୋଧ, ଚ୍ୟାନେଲକେ ଲାଇକ୍, ସବସ୍କ୍ରାଇବ୍, ସେୟାର କରବା ଲାଗି ନାଇଁ ଭୁଲବେ। ତବ ତକ ଜୟ ଭାରତ, ଜୟ ହିନ୍ଦ।